ଭୋଲି ଭାଲି ଦିଲ ବାଲି ଲେଖେ ଲାଗୁଛୁ ଦୁନିଆର। ଭାଇ, ଏ ବୁଆ, ଏ ବୁଆ, ବନା କର, ବନା କର, ଉତର, ଉତର। କେଁ ହେଲା? ତୁଇ କେନ୍ତି କରୁଛୁ? କେଁ ବୋଲଛୁ? ମହାରାନୀ ଗୋଟେ ବି କୋଚ ଭଏରାଟା ଗା ବୁଆ। ତୁଇ କେନ୍ତି କରୁଛୁ? ଖବଡ଼ି ଦେବୁ ନା ସାଇକେଲ କେ? ଏ ବୁଆ, ତୁଇ କେଁ ଖବଡ଼ାବୁ? ତୁକେ କେନ୍ତି କରୁଛୁ ବୋଲଛ ହୋ? କେଁଟା ବୋଲଛୁ? ତୁକେ କେନ୍ତି କରୁଛୁ ବୋଲଛୁ? ଭୁଲି ଯୁଛୁ? ମାରନ୍ ସେ କା ବୁଆ, ଏତି କୋଚ ଭଏରାଟାକେ ମୋର୍ ଭାଇ ହେଇଗଲା ବି। ହେଁ ଗା ଭାଇ, ତୁଇ କେନ୍ତି ଯୁଛୁ? ହେଡ଼ଫୋନ ନି ଲଗାଲା ଯେ ବୁଝି ନି ହେବାର ହୋ। ହେ ତାହେଲେ ତୁଇ ଟିକେ ଯା। ଜଣାବାର କେ? ମାରନ୍ ସେ କା ବୁଆ, କୋଚ ଭଏରା ଯୁ। ଚାଲ୍। ହେଁ? ଚାଲ୍, ତୋକେ ହବାଟେ ଡାକି ନେସି ନା, ଚାଲ୍। ଚାଲ୍। ମାରନ୍। ଦେ, ଦେ, ଇତି ଯୁମୁ। ଓଏ, ନା ଗା ଭାଇ, ମୋର୍ ବି, ସୋର୍ ବି ନି ନା। ବସା, ବସା ବି ଯାଏ। ବସା। ଚାଲ୍ ରେ ସାଇକେଲ। ଦେଖନୁ। ବସ୍। ବସ୍ ଲୋ। ହଁ। ଚାଲ୍। ମକେ ଭଏରା ବୋଲଛୁ। ନାଇଁ ଗା ଭାଇ, ତୋକେ ଭଏରା ନି ବୋଲବା। ଉତରା ଗା ଭାଇ, ଉତରା। ସାଇକେଲ କେ ରଖି ଦେସି। ଶୁନ୍, କେଁ ହେଲା ତୋ? ତୋର ମାଉସୀ କେ ଭଲ୍ ନି ଲାଗବା ଯେ ଔଷଧ ଆନି ଦି ଯା। ଭଲ୍ ନି ଲାଗବା ଯେ ଔଷଧ ଆନି ଦେବି। ଓଏ। ମାଉସୀ କେ। ଓଏ। ଇନ୍ତି ବୋଲଛି କି ହୋ? ହେଁ ଗା ଭାଇ, ଇ କାଁ ବୋଲଛେ ତୋକେ? ଇତାର, ଓ ତୋର ମାଉସୀ। ହଁ। ଏ ତୋର ମାଉସୀ କେ ଭଲ୍ ନି ଲାଗବାର, ଗୋଡ଼ ହାତ ଦୁଖୁଛେ ଯେ ଔଷଧ ଆନି ଦି ଯା ବୋଲଛେ। ହଁ। ବନେ ତୋର ବୁଝ। ଜଲଦି ଆନବୁ। କାଗଜ ପତର। କାଗଜ ପତର ହେଇ ଜାନବା ନା, ପିନା ଧର ଦେବୁ ନା। ହଁ। ଯା, ବଡ଼ି ବେଲ ଆସବୁ ଦେଖ, ଲେଟ୍ ଖରା ହେଲା ବି। ବଡ଼ି ବେଲ ଆସବୁ ହୋ। ବେଲ ବସା କେ ବି ଆନଥାଲେ ଯୁଛେଁ। ବନା କର ଦେଖ, ଦେଖ। ହେଁ ଗା, ତୋକେ ମୁଇଁ ବାବୁ ବୋଲବି କେଁ ଯେ? ବାବୁ ବୋଲବୁ। ହେ ବାବୁ, ଆଜ୍ ମୋର୍ ଭାଇ କେ ତୁଇ ବାବୁ ବେଲେ ଆର୍ ମାଉସୀ କାଜେ ବେଲେ ଦେ। ହେ ତୋକେ ବାବୁ ବୋଲବି। ଯେ ହେ କେଡ଼େ ବେଲ କେ ଆବା କା, ସାଇକେଲ ନେ ଗଲା ବି ନି ଆବାର ନା। ତାର ଭଏରା କୁଚର କଥା ମୁଇଁ କାଁଟା ଜାନବି। ମୁଇଁ ଆନଲି। ସାଇକେଲ ନୁ ଡାକି ଆନଲି, ଖେତ କେ ଯିମୁ ଗା ଭାଇ ବେଲା। ଏ ବାବୁ, ଏବେ କହିଲୁ ଯେ ବୁଝଲା ଯେ ହେଟା କେଁ ବୋଲବା ଯେ ଦୁକାନ ବାଲା ଲଗେ? ସେ ଥରେ ତ ବୋଲଥିଲା, ମୁଇଁ ପଟଲି ଯେ ତୋର ବହୁ କାଜେ ଔଷଧ ଆନି ଦିତା ବେଲେ, କାଁଟା ନି କେଁ ଔଷଧ କେ ଧରି ଆନିଥିଲା। ଆରେ ମୁଇଁ ଫିରି ନି ଦେଲି। ଇଟା ବି କାଁଟା ନି କାଁଟା ବୁଝବା ଯେ। କେତେ ଦୂର ଅଛି ଯେ ଏନ୍ତା ଚାଲି ଚାଲି ଗଲେ ତ ନି ଅମରା ହୁନା। ଆସ, କ୍ୟା ଔଷଧ ଆନିଛି ଯେ ଦେଖମା। ଆସ ତାହେଲେ। ହଁ, ଆସ। ଏ ଭଏରା କୁଚ ବି କେତେ ବେଲ କେ ଆସି ଜେଗା। ବସି ତୁ ଆଡ଼େ ଠିଆ ଉଠି ଉଠି। ହଁ, ବସି ତୁ, ଆମେ ଯୋ। ଯୋ, ବସ ମୁ। ହଁ, ଯୋ। କହେସନ୍ ଏକ ନମ୍ବର ଭଏରା। ମୁଇଁ କାଣା ସତେ ଭଏରା? କେଁଟା ବେଲା? ମଶାର କନିଆ ତ ମେସି, ମେସି ବେଲେ ମାଉସୀ, ମାଉସୀ ବେଲେ ମୂଷା ମରା ଔଷଧ ବୋଲଛେ। ମାଉସୀ କେ ମୂଷା ମରା ଔଷଧ ଆନିଦେବି ଯେ ଏକଦମ୍ ଭଲ୍ ହେଇଯିବା। ମୁଇଁ ଯାସି, ଆନି ଯାସି ଚା। ଯୁଛେଁ। ଗା, ଭଏରା କୁଚ ନି ଆବାର ନା ଯେ। ଉଠ ନୁ, ଉଠ। ଗା, ଭଏରା କୁଚ କେନ୍ତା ଯେ ନି ଆବାର ନା। କେନେ ଗଲା ଯେ ତ? ଔଷଧ ଆନଲା ନା, କେନ୍ ଗଲା ନା? ହେ, ଏଟା ଆସୁଛେ ନା, ଆସୁଛେ ନା। ଆସୁଛେ ତ। ଯୋ। ହେ ଗା। ତୋର ମାଉସୀ କେ ଔଷଧ ଦେଲୁ? ଏକ ନମ୍ବର ଟାଇମ ଦିଟା ବୋଲ। ଦୁକାନ ବାଲା ବୟା ହେଇଗଲା। ତାହେଲେ ଜର ଛାଡ଼ି ଯିବା ନା? ଜର କାଣା ସଫା ହେଇଯିବା ନା? ସଫା? ଭଲସେ ବୁଝି କରି ଆନିଛୁ ତ? ହଁ। ତୋର ମାଉସୀ କେ ଔଷଧ ଦେଲୁ କି ନି ଦି? ଦି ଦେଇଛେ ବୋ। ଆନି ଦେଲୁ ତ? ଖେଲବି ତ? ଆନି ଦେଲୁ କେଁ? ଆନଲି ନା ଯେ, ଦେଲୁ ନା। ଦେଲୁ? ହଏ। ଭଲ୍ ଔଷଧ ତ? ଏକ ନମ୍ବର ଔଷଧ। ହେନ୍ତା ବୋଲଛେ କି ଗା ଭାଇ? ଇ ବୋଲଛେ କି ତୋର ମାଉସୀ ଲାଗି ଔଷଧ ଆନିଦେଲୁ କାଁ ବୋଲଛେ? ହଏ, ହଏ, ଆନଲେ। କେତେ ଔଷଧ ଆନଲୁ ହୋ? ହେଁ? କ୍ୟା ଔଷଧ ତୁଇ ଆନିଛୁ ତୋର ମାଉସୀ ଲାଗି? ମୂଷା ମରା ଔଷଧ ଆନଲି ଆର୍ ମାଉସୀକେ ଦେଇଦେଲି ନା। ହେ ଭଗବାନ। ହଁ, ବାବୁ, ଉଠ, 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 ଉଠ। Oh no! ଉଠ, ଉଠ। କାଁ ହେଲା ବୋ, ଶୋଇ ଦେଇଛେ। ଔଷଧ ପଟାଲା। ନାଇଁ, ନାଇଁ, ନାଇଁ। ତୁଇ ଜିନ୍ ନାଇଁ ରେ ବାବୁ। ଆ ମାଉସୀକେ ଜଲଦି ଦେଖି ଯା, ଦେଖି ଯା, ମୁଇଁ ତାକେ ବୁଝାଉଛେ, କେନ୍ତା ହେଇ। କେ ବୋଲଛନ୍ ବୋ? ତୁଇ ଖାଇଦେଲୁ ନା, ଶଳା। ତୁଇ ମୁଇଁ ଲକର। ଛି, ଏ ମୋର୍ ଭାଇ ଗୋଟେ କୁଚୁର ଭଏରା। କେଟା ପଟା ଲାଗି କେଟା ମୂଷା ମାରା ଔଷଧ ଆନି ଦେଇଛେ, ମାରନ୍ ସେଗା। କେନ୍ତା ହେବା ଯେ ମାଉସୀ ଗୋଟେ ଦେଖି ଦେଖସି କେନ୍ତା ହଉଛେ ଯେ। ଆମର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ଗ୍ୟାରେଣ୍ଟି ଲାଇକ୍ ଦେବେ। ସବସ୍କ୍ରାଇବ୍ ବି କରମେ। ଇନ୍ତି ଭାବରେ କରମେ, ସେୟାର ବି ଟିକେ କରମେ, ଆଉ ଘଣ୍ଟିକେ ଟିନ୍ କିନା ବଜେଇ ଦେବ। ଆପଣମାନଙ୍କୁ ନମସ୍କାର, ନମସ୍କାର।